ହାଏ ସାଙ୍ଗମାନେ, ପ୍ରେମ ସେ ବୋଲୋ ରାଧେ ରାଧେ। ଆଉ ଗୁଟେ ନୂଆ ଭ୍ଲଗ୍ ଭିଡିଓକେ ଆପଣମାନକେ ସ୍ୱାଗତ କରୁଛୁଁ। ତ ଏଇଟା ସମ୍ବଲପୁର ବୁର୍ଲା ଆମେ ଆଇଛୁଁ କ, ଦରକାର ପଡ଼ଲେ ହୀରାକୁଦ ଆଡ଼େ ବି ଟିକେ ଯିମା, ବୁଲି ବୁଲା କରି ଆସମା। ତ ଦେଖ, ଏଇଟା ମହାନଦୀଟା, ଏଇଟା ଦେଖ, ହୀରାକୁଦରୁ ଯେନ୍ଟା ଆସୁଛେ, ଦେଖ ମହାନଦୀଟା। ଆମେ ବୁର୍ଲା ଏଇଟା ଫିଲହାଲ ପହଞ୍ଚି ଗଲୁନ, ଦେଖ ଏଇଟା। ଆଉ ଏଇଟା ବୁର୍ଲା ଜଷ୍ଟ ଏଇଟା ଏଖନ ଭିତର ଏଇଟା ପ୍ରବେଶ କରୁଛୁଁ, ଦେଖ ଏଇଟା ଆମେ। ତ ଠିକ୍ ଅଛେ, ବୁର୍ଲା ଯାଉଁ, ବୁର୍ଲା ନେ ଦେଖମା। ଏଇଟା ଆମେ ଦେଖ, ଏଇଟା ସମ୍ବଲପୁର ଏଇଟା ପହଞ୍ଚା ପହଞ୍ଚି ହେଇଗଲୁ, ଆରୁ ଏଇଟା ଝାରସୁଗୁଡ଼ା ଆମେ ରାସ୍ତାରେ ଯାଉଛୁଁ। ଏଇଟା ୱେଲକମ୍ ଗେଟ୍ ଦେଖ, ଏଇଟା welcome to Sambalpur ଲେଖା ହେଲା, ଦେଖ ଏଇଟା ମସ୍ତ ଲାଗୁଛେ ଏଇଟା ଗେଟ୍ଟା, ଦେଖ ଏଇଟା। ଏଇଟା ହଉଛେ ଆମର ସମ୍ବଲପୁର, ଏଇଟା ପ୍ରବେଶ କରଲୁ, welcome to Sambalpur gate ଏଇଟା। ଦେଖ ବୁର୍ଲାର ଏଇଟା MCL, Mahanadi coalfield limited ଏଇଟା। ଆଉ ଆମେ ଏଇଟା ରାସ୍ତାରେ ଏଇଟା ଯାଉଛୁଁ, ଦେଖ ଏଇଟା ବାଇକରେ, ଏଇଟା ବୁର୍ଲା ମେନ୍ ରାସ୍ତା। ଆଉ ଦେଖ ଏଇଟା ଭିସୁଟ ବୁର୍ଲା, ବୀର ସୁରେନ୍ଦ୍ର ସାଏ ୟୁନିଭର୍ସିଟି। ଏଇଟା ଦେଖ କେନ୍ତା ଲାଗୁଛେ ବୀର ସୁରେନ୍ଦ୍ର ସାଏ ୟୁନିଭର୍ସିଟିଟା। ଆମେ ଏଇଟା ଏଖେନ୍ ଡ୍ୟାମ୍ ଆଡ଼େ, ବୁର୍ଲା ସାଇଡ୍, ପାୱାର ହାଉସ୍ ହେ ସାଇଡ୍‌କେ ଏଇଟା ଯାଉଛୁଁ ଆମେ ଏଖେନ୍ ଏଇଟା। ଦେଖ ଏଇଟା ରାସ୍ତାଟା, ଏଇଟା ପାହାଡ଼ ପହଞ୍ଚି ଗଲୁନ, ଏଇଟା ପହଞ୍ଚା ପହଞ୍ଚି ହେଇଗଲାନ ଫିଲହାଲ। ଦେଖ, ପାୱାର ହାଉସ୍ ଯିବାର ଲାଗି ପହଲା ଏଇଟା ଗେଟ୍‌ଟା ଦେଖ, ଏଇଟା ନୂଆ ବନୁଛେ ଗୁଟେ ଏଇଟା ଗେଟ୍‌ଟା। ଡେବ୍ରି। ଦେଖ ଏଇଟା ବୁର୍ଲା ପାୱାର ହାଉସ୍। ବାଇକ୍ ଫେର୍ ଆଗରେ ଯାଇକି ଦେବେ କି ନି ଦିଅନ୍ତୁ। ଯାଉଛନ୍ ନା। ଇନୁ ହେବଲେ ଚାଲିକିରି ଗଲା ଯେ। ଏଇନେ ରଖିଲା ବାଇକ୍ ଇନୁ ଆଉ ଆଗକେ ଲାଉନି ନ। ଦେଖ ଆମର ଏଇଟା ପାୱାର ହାଉସ୍‌ଟା। ଇନେ ଇଲେକ୍ଟ୍ରିକ୍ ବାହାରୁଛେ ନା ହୋ। ଇଟା, ଏ ବାପରେ, ଠେଲ ହୋ। ନି ପାରେ ମୋର। ପେଟଟା ଛେକି ଦଉଛେ ମୋର। ଏଇଟା ଦେଖ ଆମର ମହାନଦୀ, ଯେନ୍ଟା କି ମହାନଦୀରେ ଏଇଟା ବନ୍ଧା ହେଇଛେ। ଓ ସିଆଡ଼ୁ ବି ରାସ୍ତାଟା ଅଛେ ବୋଇଲେ ଏଟା ଇନକେ ଆବାର୍ ଲାଗି। ବୋଇଲେ ହୀରାକୁଦ ପାଖଟା ସେଟା ନା, ଆଉ ଗୁଟେଟା? ହଁ। ସେଟା। ଗାନ୍ଧୀ ମିନା, ନେହେରୁ ମିନା। କେନ ଗାନ୍ଧୀ? ସେଟା ଗାନ୍ଧୀ, ସେଟା ନେହେରୁ। ଗାନ୍ଧୀ, ହଁ, ଗାନ୍ଧୀ ମିନାର ଏଇଟା, ଆଉ ଉପରେ ଦେଖ ଦିଶୁଛେ, ଏଟା ହଉଛେ ନେହେରୁ ମିନାର। ଦେଖ, ଇନର ଭିଉ କେନ୍ତା ମସ୍ତ ଆଉଛେ ପୁରା। ଏଇଟା ହଉଛେ ଆମର ହୀରାକୁଦ ଜଲଭଣ୍ଡାର, ଯେନ୍ଟା କି ୱାର୍ଲଡ ଲଙ୍ଗେଷ୍ଟ ଡ୍ୟାମ୍ ଏଇଟା। ହଁ, ୱାର୍ଲଡର ଲଙ୍ଗେଷ୍ଟ, ଦୀର୍ଘତମ ନଦୀବନ୍ଧ ଯୋଜନା ପୁରା ଏଇଟା। ଆଉ ଉଚ୍ଚତମଟା କାଣା, ଭାକ୍ରା ନଙ୍ଗଲ କି କାଣା ଗୁଟେ। ଏଇଟା ଆମର ଦୀର୍ଘତମ ନଦୀବନ୍ଧ ଯୋଜନା। ଏଟା ବି କହେବି ରହ। ହେତ୍କି ବେଲେ ଆମର ଜବାହରଲାଲ ନେହେରୁ ପ୍ରଧାନମନ୍ତ୍ରୀ ଥିଲେ। ନାଇଁ, ନାଇଁ, ଏଇଟା କଟାକଟି ସିଷ୍ଟମ ଏତେ ନି ହେଇ। ମୋର୍ କଥାକେ ସବୁ ହସି ଦଉଛନ୍, କାଁ କରବ? ଦେଖ, ଇନେ ଇଲେକ୍ଟ୍ରିକ୍ ବାହାରୁଛେ। ଏଇଟା ହଉଛେ ପାୱାର ହାଉସ୍। ଦେଖ, ଏଇଟା ବୁର୍ଲାର, ଆମର ବୁର୍ଲା ପାୱାର ହାଉସ୍। ଏଇଟା କେତେ ମେଗାୱାଟ୍‌ର ଇନେ ବାହାରୁଛେ ଯେ ଦେଖମା, କେନ୍ଠାନେ ଗୁଟେ ଲେଖା ହେଇଥିବା। କେତେ ମେଗାୱାଟ୍‌ର ଇଲେକ୍ଟ୍ରିସିଟି ବାହାରୁଛେ। ନି ଚଢ଼େ। ମାନେ ଇନେ ଯେତ୍କି କର୍ ୟୁଜ୍ ହଉଛେ କି ନି ପାଏନ୍, ଇନେ ହେତ୍କି କର୍ ହିଁ ଛାଡ଼ସନ୍, ଅତକା ନି ଛାଡ଼ନ୍ ପାଏନ୍। ହଁ, ବର୍ଷା ମାସେ ସେଟା ଯାଉଛେ ନା। ନି ଆସେ, ନି ଆସେ, ନି ଆସେ। ନି, ମେନ୍ କରି ଇଥିକେ ନି ଛାଡ଼ଥୁ। ପହେଲା ହୀରାକୁଦଟା ଛାଡ଼ସନ୍, ଓଭରଫ୍ଲୋ ଯଦି ହେବାର୍ କେନ ଛାଡ଼ବେ କି କମ୍ ଛାଡ଼ସନ୍ ଇଆଡ଼େ ପାଏନ୍। ହଁ। କେନରେ ଫେର୍ ବେଶୀ ଅଛେ? ସେ ହୀରାକୁଦଟା? ହଁ। ହଁ। ଇ ସାଇଡ୍‌ଟା ନି ଛାଡ଼। ଇଠି ଛାଡ଼ିଦେବେ, ହେଇଯିବ ସବୁ। ଆଉ ସବୁ ବୁଡ଼ି ଯିବା। ଉଡ଼ି ପଲାବ ସବୁ। ଏତ୍କି ଖାଲ ଅଛି, କିନ୍ତୁ ଇଥି ସେ ଫାଲେ ଗୋଟେ ଡ୍ୟାମ୍ ପାଖେ ପଳେଇ ଯିତା। କେନ୍ ହୀରାକୁଦ ତ? ହଁ। ଯିମା ହେଲେ ଯିମା, ଜିରୋ ପଏଣ୍ଟ ଆସ୍ମା ହେଲେ। ଏଠାରେ ଭିଡିଓ କରିବା ମନା ହୁଏ। ହେଦିନି ଯୋଉ ହୋ, କାଁ ଦିଶୁଛି ଆଉ। ହେଦି ଟିକେ ଢୁକମା। କେନ୍ଦି? ହେଦିନି ଯିମା ହେଲେ କେନ୍ତା ହେବା ମେନ୍? ଦେଖ, ଆମର ବୁର୍ଲା, ଏନେ ଲେଖା ହେଇଛେ "I love Hirakud". ମସ୍ତ ଲାଗୁଛେ ପୁରା ସିନେରୀ, ସିନେରୀ ଲାଗୁଛେ ପୁରା। ଇଆଡ଼େ ଭିଡ଼ିଓ ସୁଟ୍ କରିକି ନେଇ ଦେବାର। ଏଇଠି not allow. Photo ଉଠାଇବା ମନା ଇଆଡ଼େ। ଏଇଠି। ଇ ଜାଗାରେ ଦେଖ, ସାଲିଏଣ୍ଟ ଫିଚର୍ସ ଅଫ୍ ହୀରାକୁଦ ଡ୍ୟାମ୍‌ର ସବୁ କେତେ ଲେନ୍ଥ ଅଛେ, କେତେ ଚଉଡ଼ା ଅଛେ, କେତେ ଗଭୀରତା ଅଛେ, ସବୁ ଇ ଜାଗାରେ ସବୁ ଲେଖା ହେଇଛେ। ଦେଖ ଏଟା, ଇ ଜାଗାରେ ଭିଡ଼ିଓ ଲେଖା ହେଇଛେ। ହେ, ଭିତର ଦି ଫଟୋ ଫଟୋ ଉଠେନି ହେନି। ବୋଟ୍ କେତେ କାଟୁଛେ, ମଜା ଲାଗବା ହୋ ପୁରା ହୋ। ଝାକାସ୍ ହେ। ଏ ପାଏନ୍ କେତେ ଜୋରସେ ହଲକି ହଉଛେ ଦେଖ ହୋ। ହଁ। ଲହଡ଼ା ମାରଲା ବାଗିର ଆସୁଛେ ପୁରା। ସେଟା ସେ ସବୁ ମଝି ଖାଡ଼ା ହେଇଛେ କେନା। ପଏଣ୍ଟ ଆଡ଼େ ଏଟା ଯାଉଛୁଁ ଡେବ୍ରିଗଡ଼ ପ୍ରକୃତି ନିବାସ। ଡେବ୍ରିଗଡ଼ ଇନୁ ଆମର 21 କିଲୋମିଟର। ଓ, ଦେଖ ଏଟା, ଏନେ ବୋର୍ଡ ଲାଗିଛେ, ଦେଖ ଷ୍ଟାଣ୍ଡ। ଦେଖ କେତେ ମାନେ ବୋର୍ଡ ଅଛେ, ଜନା ନି ପଡ଼ବାର, ଦେଖ ନି କେଁ? ଏନେ ଦେଖମା, ଇ ଜାଗାରେ ଆମର ବୋଟ୍ ଫୋଟ୍ ଏନ୍ତେ ଲାଗିଛେ, କେନ୍ତା କେନ୍ତା ତ ଦେଖମା, କେତେ କେତେ ରେଟ୍ ଫେଟ୍ ତାର ଚାର୍ଜ ଅଛି। ଗାଡ଼ି ଇନେ କେନେ ରଖିଦିଅ ନେଲେ। ଏ ତଲଦି କେନ୍ତି ନେମା, ଏନେ ରଖିଦିଅ ଏନେ। ଏନେ ଦେଖ, ବୋଟିଂର ସୁବିଧା ଅଛି ଏଠାନେ। ଇ ଜାଗା ମାନକେ, ଇ ଜାଗାଟା ମୁଇଁ ଖୋଜୁଥିଲି, କେନେ ଅଛେ କହିକିରି ନି ଜାନୁଥିଲି। ଆଚ୍ଛା, ପାଇଲି। ଓ! ହଁ, ତ ହେଟା ତ କହୁଛେ, ଆଇଲାଣ୍ଡ। ସେଟା ଗୋଟେ ଛୋଟିଆ ଆଇଲାଣ୍ଡଟା, ଦ୍ୱୀପ। ଏ ହେ, ନା ହୋ ଆଜ୍ଞା। ଯେ ଡେବ୍ରିଗଡ଼ ତ ଖୁବ୍ କିଲୋମିଟର କହେଲ କାଏଁ ତ? ହେନୁ 21 ଥିଲା ବୋଲେ ଥିବା ହୋ, 18-19 କିଲୋମିଟର ଥିବା। କେନ୍ତା କର୍ମା ଦେଖ। ସେ ବୋଟଟା ଏତା ବେଲେ କାହିଁ ଧୁରକେ ପଲେଇ ଗଲା ହୋ, ସେ ବୋଟ। ଜିରୋ ପଏଣ୍ଟ ଦେଖ, ଏଠାନେ ବୋଟିଂର ସୁବିଧା ଅଛି। ଟାଇମ୍ ଥି ସିଜନ ଥି ବାହାରବ ବୋଲେ। ହଁ, ମାନେ ଡିସେମ୍ବର, ଜାନୁଆରୀ, ଫେବୃଆରୀ ଥି ଆଉଛ। ସେଟା ମଜା ଲାଗ୍ସି। ସେଟା ମଜା। ପାଗ ଅଲଗା ଥିସି। ହଁ, ପାଗ ଅଲଗା। ଠିକ୍ ଠିକ୍ ଖରା ଥି ବୁଲବି। ତ ଦେଖ, ଆମେ ସେ ବୋଟ ଆଡ଼େ ଏଟା ବୁଲାବୁଲି କରିକିରି ଏଖେନ୍ ସିଆଡ଼କେ ପଲଉଛୁ ଆମେ ଏଖେନ୍। ଆଉ କିଛି ତ ଏଖେନ୍ ଖରା ଥି କେନେ ବସବ କାଣା ଆଉ। ଆମର ସେ ବେଡ଼ା। ଡେବ୍ରିଗଡ଼ ଯିବାର କଥା ଯେ ସେଟା ନେଇ ଯାଉନ କହିଲୁ, ବହୁତ ଦୂର ହେଇଯିବା, ସେଟକେ ଟାଇମ୍। ଦେଖି ଯାଉଁ ବୋଲଛନ୍। ଆମର ଦାଦା ପୁରା ରାଗ ହେଇଗଲେନ ପୁରା। ବିହାରୀ ଭାଷା ଏଇଟା। ଏଇଟା ଦେଖ, ବୁର୍ଲାର ତଲେ ଏଠାନେ ମାନେ ପିକନିକ୍ ଲାଗି ମସ୍ତ ପୁରା ଜାଗା ଅଛେ। ଏଇଟା ଦେଖ, ପିକନିକ୍ ସ୍ପଟ୍ ଲାଗି ପୁରା। ଆଉ ମସ୍ତ ଲାଗୁଛେ ପୁରା ଜାଗାଟା, ପୁରା ପିକନିକ୍ ଲାଗି ହିଁ ପୁରା ବନିଛେ ଏଇଟା। ଆଉ ଦେଖ ଇଆଡ଼େ ସେ ଆମର ନଦୀଟା, ଇଆଡ଼େ ହୀରାକୁଦ ଡ୍ୟାମଟା ରହେଲା ଦେଖ। ଆଉ ସିଆଡ଼େ ଛୋଟ ଆଇଲାଣ୍ଡଟା ବି ଗୁଟେ ଅଛେ ଦେଖ, ହାରେ କେନ୍ତା ସୁନ୍ଦର ମସ୍ତ ଲାଗୁଛେ ପୁରା। ମଜା ଆସିଯିବା ଫେର୍ ଏଠାନେ। ବର୍ଷା ବେଲେ ହେନକେ ଯାଇ ନାଇଁ ହଉଥିବା, ଏଖେନ୍ ଏତେ ବାଇକ୍ ଆଉ ଚାଲି ଚାଲିକିରି ବି ସିଆଡ଼କେ ପଲେଇ ଯାଉଛନ୍ ଏଖେନକା। ଯାଇ ହଉଛେ, ବାକି ଏଖେନ୍ ଯାଇ ହେବା, ବାକି ଆମେ ନି ଯାଉନ ହିଆଡ଼େ। ଆଉ ଦେଖ ଏଟା ପିକନିକ୍ ଲାଗି ଜାଗା ଆମର କେନ୍ତା ମସ୍ତ ଲାଗୁଛେ ପୁରା। ବୁର୍ଲା ଜଷ୍ଟ ନେହେରୁ ମିନାର ତଲେ ଏଇଟା ଅଛେ, ଏଇଟା, ଇ ଜାଗାଟା। ଜିରୋ ପଏଣ୍ଟ ଗଲା ବେଲକେ ବାଟେ ପଡ଼ବା ଏଇଟା। ସିଆଡ଼େ ଆଇ ଦେଖ, ସିଆଡ଼େ ଭୁଜି ବି କରୁଛନ୍ ଫିଲହାଲ। କିନ୍ଦରି, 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 କିନ୍ଦରି ଆମେ ଏଟା ନେହେରୁ ମିନାର ଏଟା ଚଢ଼ୁଛୁଁ। ଦେଖ, ଏଟା ଆମେ ବୁର୍ଲା ସାଇଡ୍‌ର। ବିକୁଦା ପଛଆଡ଼େ ଅଛନ୍ ଏଟା। ଆଉ ଦୁଇପଟ ପଛଆଡ଼େ ଅଛନ୍ ତ। ତ ଯିମା ଉପରକେ ତ ପୁରା ନି ଚଢ଼ୁନ, ବାକି ଟିକେ ବୁଲିକିରି ପଲେଇ ଆସ୍ମା ଟିକେ ମିନାର ଆଡ଼ୁ। ଇଆଡ଼ଟା ହିଁ ମଜା ଲାଗୁଛେ ପୁରା ସିନେରୀଟା। ଆସ୍ବ ଗା ଆମର୍ ହୀରାକୁଦ ବୁଲି, ଯେ ଯଦି ନୂଆ ଭିଡ଼ିଓ ଦେଖୁଛ କିମ୍ବା କିଏ ନିହା ଆସ ବୋଲେ ବହୁତ ମଜା ଆସ୍ବା। ଆଉ ମେନ୍ କରି ଏଠାନକେ ଡିସେମ୍ବର, ଜାନୁଆରୀ, ଫେବୃଆରୀରେ ଆସିଲେ ବହୁତ ଭିଡ଼ ହେସନ୍, ହେ ଟାଇମ୍‌ରେ ଆସିଲେ ବି ଭଲ୍ ଲାଗ୍ବା। ହେଥି ଲିଫ୍ଟ ଥିବା କି କେନ୍ତା, କି ଜାନିଛି ବା। ଏଟା ପଲେଇ ଆଇଲେ ଆମର୍ ଦୁଇପଟ। ଅଶୋକ ନିବାସ ଅଛେ ଏଠାନେ। ରହବାର ସୁବିଧା ବି ଅଛେ ଏଠାନେ, ଲଜ୍। ତ ଯିବାର କଥା ଆମେ ଦେଖ ଯିବାର ଅଛେ, ସେଟା ବନ୍ଦ ଅଛେ କହ ତ, କିଛି ଗୁଟେ କାମ ଚାଲୁଥିବା କି କାଣା ଯେ କି ଜାନେ, ବନ୍ଦ ଅଛେ, ସେଦିକେ ଏଖେନ୍ ଯାଇ ନି ହେବା। ବେଲେ ଆମେ ଫେର୍ ଫେରିକିରି ପଲେଇ ଆସୁଛୁ ସିଆଡ଼ୁ ଆଉ। ବନ୍ଦ ଅଛେ ଫିଲହାଲ ଏଖେନ୍। ଜାଗା ଭଲ୍ ଅଛେ ବୋଲଛେଁ। ହଁ। ଦେଖ, ଏଟା ବରଗଡ଼ ବ୍ରିଜ୍, ବରଗଡ଼ ଗଲା ବେଲକେ ଏଟା। ଆଉ ସେ ସାଇଡ୍ ଦେଖ, ଏଟା ହୀରାକୁଦ ଡ୍ୟାମ୍ ଯେନ୍ଟା ଦିଶୁଛେ, ଏଟା ହିଣ୍ଡାଲକୋ ଇଣ୍ଡଷ୍ଟ୍ରି ହୀରାକୁଦର। ଏଟା ମହାନଦୀଟା ଦେଖ, ଏଖେନ୍ ପାଏନ୍ କମ୍ ଅଛେ କହ। ନାଇଁ ଯିବାର ଏଖେନ୍, ଯେନ୍ଟା ଖାଲି ପାୱାର ହାଉସ୍ ଆଡୁ ପାଏନ୍ ବାହାରୁଛେ ଯେତ୍କି ନ, ଏକ୍ସଟ୍ରା ପାଏନ୍ ଏଖେନ୍ ନି ଛାଡ଼ବାର। ଆମେ ପଲେଇ ଆଇଲୁ ଏଟା ଏଠାପାଲି ଭିତର ଦି ଆଡ଼କେ। ଆଉ କାଏଁ ବୋଇଲେ ଆମେ ଇଆଡ଼େ ଟିକେ ଖାଇ ପକାମୁ କହୁଛୁଁ। ଆଉ କାଏଲ୍ କା ଏଇଟା ସାବିତ୍ରୀ ବ୍ରତ ଲାଗି ସବୁ ଭିଡ଼ ଭାଡ଼ ଲାଗିଛେ।